ହ୍ୟାଲୋ ଦୋସ୍ତ, ଆମର୍ ଦେଶେ ଆପଣ ଦେଖୁଛନ୍, ଇଟା ସବୁ ରେପ୍ ବଲାତ୍କାର ଯାହା ହଉଛେ, ହଉଛେ, ଠିକ୍ ନାଇଁ ହେବାର୍। ଇଟା ତ ଧୀରେ ଧୀରେ ବଢ଼ତେ ଗଲାନ। ତ ବେଶୀ ସାମ୍ନେ ହଉଛେ, ଏନ୍ତା ହଉଛେ, ବହୁତ ଆଗରୁ ହଉଛେ। ଆମେ କେତେଟା ଜାନି ପାରୁଛୁଁ, କେତେଟା ନାଇଁ ଜାନି ପାରବାର୍। ଯାହା ଜାନୁଛୁଁ, ତ ସେଟା ଲୋକ୍ କହୁଛନ୍, ସୋସିଆଲ୍ ମିଡ଼ିଆରେ କହେଲା ପରେ ସେଟା ଯାହା ଆକ୍ସନ୍ ନିଆ ହଉଛେ, ନାଇଁ ଜାନଲାଟା ଘରେ ଘରେ ରହିଯାଉଛେ। କେନ୍ଟା ତ ଖାଲି ଘରେ ରହିଯାଉଛେ, ପୁଲିସ୍ ତକ୍ ନାଇଁ ଆବାର୍। ପୁଲିସ୍ ତକ୍ ଆଇଲେ ପୁଲିସ୍ରେ ଦାବି ଦଉଛନ୍, ଫେର୍ ନାଇଁ ହେଲେ ସବୁ ଦାବି ଏକା ଦଉଛନ୍। ଯେତେଟା ଆସୁଛେ, ଯେତେ ଭାଇରାଲ୍ ହଉଛେ, ଫେମସ୍ ହଉଛେ, ସେଟା ହିଁ କାଣା ଆମର୍ ଆକ୍ସନ୍ ନିଆ ହଉଛେ କି ସଲ୍ଭ ହଉଛେ। ନାଇଁ ହେଲେ କେତେ କେସ୍ ଅଛେ ଯେନ୍ଟା କି ସଲ୍ଭ ନାଇଁ ହେବାର୍। ତ ଇ ଉପରେ ବେଶୀ ଡିସ୍କସ୍ ନାଇଁ କରି, କାଁ ଆମକେ ଡିସ୍କସ୍ କରବାକେ ପଡ଼ବା କି କାଣା ଆମକେ ଜାନବାକେ ପଡ଼ବା କି କାରଣଟା କାଣା, ଆକ୍ଚୁଆଲି କାଁ ହେଲେ ହଉଛେ। ଆଗେ ତ ଏନ୍ତା ନାଇଁ ହଉଥେ, ଆଗର୍ ଯୁଗେ ତ ନାଇଁ ହଉଥେ। ସେ ତ ଆମର୍ ବାପା ମାନଙ୍କର୍ ବେଲେ ଦେଖମା, ସେ ଜେନେରେସନ୍ରେ ତ ହଉଥିଲା କି ନାଇଁ ହଉଥେ? ଯଦି ତାକର୍ ଘର୍ ହଉଥିଲା, ଠିକ୍ ଅଛେ, ସେତେବେଲେ ସେଟା ହେତେ କିଛି ଇ କେସ୍ ମାନେ ନାଇଁ ବାହାରୁଥେ। କାଁ ହେଲେ ନାଇଁ ବାହାରୁଥେ ଆର୍ ଏବେ କାଁ ହେଲେ ବାହାରୁଛେ? ତ ସେତେବେଲେ ଲୋକର୍ ଆର୍ ଏବେର୍ ଲୋକର୍ ଭିତରେ ଡିଫରେନ୍ସଟା କାଣା ଆକ୍ଚୁଆଲି? ତ ଦେଖମା ବେଲେ ଆମର୍ ଏଥିରେ ଆମର୍ ଯେନ୍ ଇଣ୍ଟରାକ୍ସନ୍ ରହୁଛେ ଫିମେଲ୍ ମେଲ୍, ତାକର୍ ଯେନ୍ ଆଟ୍ରାକ୍ସନ୍ଟା ରହୁଛେ, ସେଟା ଠିକ୍ ଅଛେ, ବାୟୋଲୋଜିକାଲ୍ ଏ, ସେଟା ହେବା। କିନ୍ତୁ ଇଟା ଯେତେବେଲେ ବେଶୀ ହେଇଯାଉଛି, ମାନେ ପୁରା ହଦ୍ ସେ ଜ୍ୟାଦା ହେଇଯାଉଛନ୍, ହାରାମି ତକ୍ କାମ୍ କରି ବସୁଛନ୍ ସେତେବେଲକେ, ତ କାଁ ହେଲେ ହଉଛେ ଏନ୍ତା? ତ ଆଗେ ତ ନାଇଁ ହଉଥେ, କାଁ ହେଲେ ଏବେ କାଁ ଯେ ହଉଛେ? କ୍ୱେଶ୍ଚିନ୍ ହେଲା ଇଟା। ଇଟାକେ ଆମେ ଯଦି ଇ କେସ୍କେ ଏନ୍ତା ଯେନ୍ ହଉଛେ, ଇଟାକେ ଆମକେ ଦବାବାକେ ପଡ଼ବା କି ଇଟା ନାଇଁ, ଆମେ ଚାହୁଁଛୁଁ ନାଇଁ ହଉ, ତ ଆମକେ ଜାନବାକେ ପଡ଼ବା କାଁ ଯେ ହଉଛେ, କେନୁ ତାର୍ ଷ୍ଟାର୍ଟ, ତାର୍ ଜଡ଼୍ ଜାନବାର୍ ପଡ଼ବା। ନାଇଁ ଜାନଲେ କିଛି ନାଇଁ କରି ହୁଏ। ଠିକ୍ ଅଛେ, ତ ମୋର୍ ହିସାବେ ଆମେ ଏବେର୍ ଜେନେରେସନ୍ ଆମର୍ କଥା କହୁଛେଁ ମୁଇଁ, ଠିକ୍ ଅଛେ। ଆମେ ଯାହା ଦେଖୁଛୁଁ ବାହାରୁ କି ସୋସାଇଟିରୁ, ଆମକେ ସେଟା ସେ ଉପରେ ସେନୁ ଆମେ ଶିଖୁଛୁଁ, ହେଲା। ତ ଇଟାକେ ଆମେ କାଣା କହିପାରମା? ଆମର୍ ପ୍ରପର୍ ଏଜୁକେସନ୍ ଆମକେ ନାଇଁ ମିଲି ପାରବାର୍, ଲ୍ୟାକ୍ ଅଫ୍ ପ୍ରପର୍ ଏଜୁକେସନ୍, ଠିକ୍ ଅଛେ। ତ ଆମକେ ନାଇଁ ମିଲୁଛେ ଏଜୁକେସନ୍, ମାନେ ଏବେ ଖାଲି ପଢ଼ିଦେଲେ ତମର୍ ଗ୍ରାଜୁଏଟ୍ ହେଇଗଲ, PhD ସାରିଦେଲ, ତମର୍ ଏତେ ପାଠ୍ ଶାଠ୍ ପଢ଼ିକରି ବି ତ ଲୋକ୍ ହେନ୍ତା କାମ୍ କରୁଛନ୍। ପାଠ୍ ଶାଠ୍ ଉପରେ କିଛି ନାଇଁ, ସେ ପାଠଟା ସେ ଏଜୁକେଟେଡ଼୍ ଠିକ୍ ଅଛେ, ସେଟା ଆର୍ ଏବେ ଇ ଉପରେ ସେଟାକେ କାଁ ବୋଲି କହେବ? ଏଜୁକେସନ୍ଟାକେ ମୁଇଁ ଇଥିର୍ଲାଗି କହୁଛେଁ କି ଶିକ୍ଷା ମାନେ ଇଟା ନାଇଁ ସେ ଯେ ଖାଲି ପଢ଼ିଦେବାର୍ଟା, ହେଲା, କ୍ଲାସ୍ କରି କରି ପଢ଼ି, ଖାଲି ପଢ଼ିତେଲ୍ ଚାଲ ଆଗ୍କେ ଆଗ୍କେ, କିନ୍ତୁ ସେ ଯେନ୍ ଭିତ୍ରେ ଯେନ୍ ତମର୍ କାଣା ଯେନ୍ ଅସୁର୍ କହିପାରବ କି ଦାନବ, ଯେନ୍ ଭିତରେ ରାକ୍ଷସଟା ଯେନ୍ ଅଛେ, ସେଟାକେ ବି ଶିଖାବାକେ ପଡ଼ବା, ସେଟାକେ ବି ଦବାବାକେ ପଡ଼ବା। ସେ ନାଇଁ ଶିଖି ପାରୁଛେ, ତ ସେଟା ଯେତେବେଲେ ସେଟା ଭୟଙ୍କର୍ କାମ୍ ମାନେ କରି ବସୁଛେ, ତ ଇଟା ନାଇଁ କରବାର୍ ଅଛେ ନା। ତ ଆମେ ଇ ଶିକ୍ଷାଟା ଆମକେ ନାଇଁ ମିଲି ପାରବାର୍, ପହେଲା କଥା ମିଲବାର୍ ନାଇଁ, ଆର୍ ଯେନ୍ଟା ମିଲୁଛେ ପ୍ରପର୍ ନାଇଁ ମିଲବାର୍। ଆମେ ଖାଲି ବହି ଧରିକି ପଢ଼ି ନଉଛୁଁ, ସେଟା କରି ନଉଛୁଁ, ଖାଲି ହେନ୍ତା ଚାଲୁଛେ। ଆର୍ ଯାହା ଦେଖୁଛୁଁ, ଶିଖୁଛୁଁ କେନୁ? ଆମର୍ ଏତେ ସମାଜରେ ଯାହା ଦେଖୁଛୁଁ, ତମର୍ ଫିଲ୍ମ ହଉ, TV ହଉ, ଯାହା ଦେଖୁଛ ସେନୁ ଶିଖୁଛୁଁ। ତ ଏଥିର୍ଲାଗି ହଉଛି, ଠିକ୍ ଅଛି। ଇ କାରଣରୁ ଆମେ ଟିକେ ଟିକେ ଛୁଆ ଦିନୁ ଯେନ୍ ଦେଖି ଆସୁଛେ, ଟିକେ ଟିକେ କରି, ଟିକେ ଟିକେ କରି, ଗୁଟେ ମାଡ଼େ ତ କିଏ ନାଇଁ ଜାନେ ନା। ମୋର୍ କଥା କହେବ, ତମେ ନିଜକେ ବି ଯଦି ଏକ୍ଜାମ୍ପଲ୍ ନେବ ବେଲେ, ଠିକ୍ ଅଛି, ନିଜକେ ବି ନିଅ ଯେ ତମେ କେନ୍ତା, ତମର୍ ମୁଡ଼େ ଇ ଉପରେ ଜ୍ଞାନ୍ କେନ୍ତା ଆଏଲା, କାଁ ହେଲେ ଆଉଛେ? ଆଗେ ତ ନାଇଁ ହଉଥି, ଏବେ କାଁ ଯେ ହଉଛେ, କେନ୍ତା ଆସ୍ଲା, କିଏ ଢୁକାଲା, ହେଲା? ତ ତମେ ଜାନିପାରବ ଯେ ନାଇଁ, ଧୀରେ ଧୀରେ କର୍, ଧୀରେ ଧୀରେ କର୍ ସବୁ ହଉଛେ। ଛୋଟ୍ ବେଲେ ଏକା ଆମେ ଇ ଉପରେ ଆମକେ ଇଆଡ଼ୁ ସିଆଡ଼ୁ ମିଲଲା, ତମେ ବି ସେତେବେଲକେ ହେନ୍ତା ଥିଲା ଯେ ସେଟା ଆମକୁ ସବୁ ଭଲ୍ ଲାଗୁଥିଲା, ଢୁକାଲା ଭିତରକେ, ଠିକ୍ ଅଛି। ତ ଆଜି ଲୋକ୍ ହେନ୍ତା ନାଇଁନ, ସେଟା ଯେନ୍ ପିଲାକେ ମନା କରବାର୍ ଲାଗି ଲୋକ୍ ନାଇଁନ, ହେଲା। ଆର୍ ଯିଏ ବି ମନା କରୁଛେ କି ଏନ୍ତା ଇଟା ଭୁଲ୍ ଏ, ଏନ୍ତା ନାଇଁ, ଇ ବାବଦରେ ତ ପହେଲା କଥା ଡିସ୍କସ୍ କରବାର୍ ନାଇଁ ଉପରେ, କିଏ କାହାକେ ଶିଖାବାର୍ ନାଇଁନ କି ଏନ୍ତା ଜିନିଷ୍ଟା ଭୁଲ୍ ଏ, କେନ୍ଟା ଠିକ୍ ଏ, ଏନ୍ତା ତୋର୍ ମୁଡ଼କେ ନାଇଁ ଢୁକାବାର୍ କଥା, ଏନ୍ତା କରା ଖରାପ୍ କଥା। ଆଉ ଯିଏ ବି ଶିଖଉଛନ୍, ପିଲାମାନେ ଏତେ ତର୍ ଇଟା ହେଇଗଲେନ ଯେ ସେଟା କାଣା ଶିଖାଲେ ବି କି ଶୁନବାର୍ ଲାଗି ରେଡ଼ି ନାଇଁନ, ଶୁନବାର୍ ବି ନାଇଁ ପହେଲା କଥା। ତ କାଣା ହେଇପାରବା ଏନ୍ତା? ଯଦି ଶୁନବର୍ ନାଇଁ, ସେ ଟିକେ ଚେଞ୍ଜ ହେବାକେ ବି ନାଇଁ ଚାହବାର୍ ଆଜିର୍ ଲୋକ୍। ତ ଇମାନକେ ତ କିଛି କରି ହି ନାଇଁ। ସେମାନେ ତ ଆଗରୁ ଯେନ୍ତା ଶିଖି ଗଲେ ନା, ଏନ୍ତା ଠିକ୍ ହେ, ସେଟା ସେମାନକେ ଭଲ୍ ଲାଗୁଛେ, କରି ନଉଛନ୍। ଲୋକ୍ ତ ଏନ୍ତା କେସ୍ରେ ବି ସେମାନେ ମଜା ଖୋଜୁଛନ୍, ସେମାନେ କେନ୍ତା ହେଲା ସେଟା ଦେଖବାକେ ଚାହୁଁଛନ୍। ତ ଏନ୍ତା ଥି କାଁ କରିହେବା? ତ ଆମକେ କିଛି କରବାର୍ ଅଛି, ଯଦି କିଛି ଭଲ୍ କରବାର୍ ଅଛି ନାଇଁ, ତ ଏବର୍ ଲୋକ୍ ତ ତମେ ଚେଞ୍ଜ, ନିଜର୍ ଲୋକ୍କେ ଚେଞ୍ଜ କରିପାର ନାଇଁ। ଯଦି କରିପାରୁଛ ତ ଭଲ୍ କଥା, ଠିକ୍ ଅଛି। ଆର୍ ନାଇଁ କରିପାରୁଛ ବୋଲେ କରି ତ ତମର୍ ଇଚ୍ଛା ଅଛେ ଭଲ୍ ଯଦି ସୋସାଇଟିରେ ରହେବାର୍ ଅଛି, ସମାଜ୍ ଭଲ୍ କରବାର୍ ଅଛି, ଭଲ୍ ସୋସାଇଟିରେ ରହେବାର୍ ଅଛି, ଆର୍ ଆଗ୍କେ ତମର୍ ଛୁଆପୁତା ବି ଯଦି ଏନ୍ତା କାଣା ପ୍ରୋବ୍ଲେମ୍ ଫେସ୍ ନାଇଁ କରୁନ୍, ତ ଏବେନୁ ତମକେ କରବାକେ ପଡ଼ବା କାଣା ନା ଶିକ୍ଷାଟା ମିଲବାର୍ ଅଛି ଛୁଆ ପ୍ରପର୍ ଏଜୁକେସନ୍ ଇ ଉପରେ କି ସମାଜଟା କେନ୍ତା, କେନ୍ ଜିନିଷ୍ ଠିକ୍ ହେ, କେନ୍ତା ବଞ୍ଚବାର୍ କଥା, ସେ ଉପରେ ଜ୍ଞାନଟା ନାଇଁ ଦେବାର୍ କିଏ, ତ ଏଇଟା ଆମକେ ଦେବାକେ ପଡ଼ବା। ତମେ ବି ତ କେନୁ ପାଇ ନାଇଁ ପହେଲା ନା, ହେଲା, ତମେ ବି ପାଇନାଇଁ। କ୍ୱେଶ୍ଚିନ୍ ଏନେ ବି ପଲେଇ ଆଉଛେ, ତମେ କେନୁ ପାଇଛ? ତମେ ଠିକ୍ ସେ ନାଇଁ ପାଇ, ତମେ କାଣା ଶିଖାବ? ହେନ୍ତା ହେଇଯାଉଛେ। ତ ଇଟା ଧୀରେ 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 ବଢ଼୍ତେ ଯାଉଛେ। ଆମେ ଯଦି ତମେ ରେଡ଼ି ନାଇଁ ହେବ, ଏବେ ଯଦି କାଁ ବଲମା ସଚେତନ୍ ନାଇଁ ହେବ ବୋଲେ ନାଇଁ କାମ୍ ଦିଏ। ହେଲା, ଆଗର୍ ଲୋକ୍ ଏବେ ଆମେ ନାଇଁ ଜାନବାର୍, ଫିର୍ ଆମର୍ ପଛେ ଯିଏ ଆଏବା ସେ ଆରୁ ସେ ଭିତରେ ଭିତରେ ଦବି ଦବି ଯାଉଛେ। ଏନ୍ତା ଯେହେତୁ ଆମେ କିଛି ଜ୍ଞାନ୍ ନାଇଁ ପାଏବାର୍, ତ ସେଟା ଆମେ କାହାକେ ଶିଖେଇ ବି ନାଇଁ ପାରୁଁ। ଯେହେତୁ କିଛି ଶିଖେଇ ନାଇଁ ପାରୁଁ, ସେ କିଛି ଜାନି ନାଇଁ ପାରେ। ନାଇଁ ଜାନବାର୍ ବଦଳରେ ଏନ୍ତା କାମ୍ ମାନେ ବଢ଼୍ତେ ଯିବା, କମେ ତ ନାଇଁ, କମବାର୍ ନାଁ ନାଇଁନ। ତ କମାଯିବା କେନ୍ତା କରି? ତ ତମକେ ଶିଖାବାକେ ପଡ଼ବା। କାଁ ହେଲେ କାହାକେ ନା ଛୁଆମାନକେ ଯେତେବେଲୁ ଛୋଟ୍ ହଉ, ତମେ ଯାହା ଦେଖୁଛ ସେମାନକେ ଠିକ୍ ଭୁଲ୍ କେନ୍ଟା ହଉ, କାଣା ଠିକ୍, କେନ୍ତା କରବା କଥା, ସେ ବାବଦରେ ଶିଖାବାକେ ପଡ଼ବା। ଆର୍ ଇ ଜିନିଷ୍ ଉପରେ ଧାରଣା ଭଲ୍ସେ ଦେବାର୍ କଥା, କେନ୍ ଜିନିଷ୍ କେନ୍ତା ହେବାର୍ କଥା ନାଇଁ, ଏନ୍ତା କରବାର୍ ଅଛେ, ଇଟା ଜିନିଷ୍ ଖରାପ୍ ଏ, ଏନ୍ତା ନାଇଁ କରାଯାଏ, ଏନ୍ତା ହେଲେ କାଣା ଇଫେକ୍ଟ ପଡୁଛେ, ତୋର୍ ଥିଲେ, ତୋର୍ ଲୋକ୍ ଥିଲେ କେନ୍ତା ହେତା, ସେଟା ତାକେ ବୁଝାବାକେ ପଡ଼ବା। ସେ ଯେନ୍ ଦିନ ତକ୍ ନାଇଁ ବୁଝିପାରବା, ନାଇଁ ହୁଏ। ତ ଛୁଆ ଦିନୁ ଇଟା ତାକେ ଆମେ ଗାଇଡ଼ କରିପାରମା। ଆରୁ ଖରାପ୍ ରାସ୍ତାନୁ, ଖରାପ୍ ଇଣ୍ଟେନସନ୍ ତାର୍ ଯେନ୍ ଭିତରେ ମନ୍ ଅଛେ, ତ ବାହାରେ ତ ଲୋକ୍ ଭଲ୍ ଦେଖେଇ ଦେବେ, ସେ ଛୁଆ ବି ବାହାରେ ତ ଭଲ୍ ଦେଖେଇ ଦେବା, ଏତ୍କି ଜ୍ଞାନ୍ ତ ମିଲି ଯାଉଛେ ତାକେ ସୋସାଇଟିରୁ। ତ ତାକେ ଭିତରୁ କେନ୍ତା କରି ମାଜି କରି ରଖି ହେବା, କେନ୍ତା କରି ତାକେ ଷ୍ଟ୍ରିକ୍ଟ କରି ହେବା, ତ ସେ ଉପରେ ଚେଷ୍ଟା ରଖବା କଥା। ଆଗର୍ ଲୋକ୍, ଆଗର୍ ପିଲାକେ ତାକେ ଘରେ ଠେସୁଥିଲେ, ପିଟୁଥିଲେ ବୋଲେ ସେ ସୁଧରି ଯାଉଥିଲା। ଏବେରଟା ନାଇଁ ହେବାର୍ ନ, ଖାଲି ଫୋନ୍ ଧରେଇ ଦଉଛନ୍, ଛୁଆ ବେଲୁ ଫୋନ୍ ଧରି ବସଲା, ତ ସେନେ ଯାହା ଦେଖୁଛେ ଦେଖୁଛେ, ତାହା କିଛି ସୋର୍ ବି ନାଇଁ ପାଏବାର୍ ଘରର୍ ଲୋକ୍, ସେ କାଣା ଦେଖୁଛେ କାଣା ନାଇଁ। ଖାଲି ଉପରେ ଉପରେ ଭଲ୍ ଦେଖେଇ ଦେଲେ କାଁ ହେବା, ଭିତରେ ତ ତାର୍ ସେ ଜାନବରଟା ରହିଯାଉଛେ ନା। ତ ସେଟାକେ ମାନେ ଏବେର୍ ଲୋକ୍ ନାଇଁ ମାଜି ପାରବାର୍, ସେଟା ଆମକେ ଦେଖବାକେ ପଡ଼ବା। ଆଉ ଯଦି ଦେଖିପାରବ ବଏଲେ ହିଁ କିଛି କରିହେବା, ନାଇଁ ହେଲେ କିଛି ନାଇଁ କରିହୁଏ। ତ ସେ ଜାନବାକେ ପଡ଼ବା, ସେଟା ଭିତରକେ ଢୁକବାକେ ପଡ଼ବା, କାଣା ହଉଛେ କାଣା ନାଇଁ, ତାକେ ଠିକ୍ ହିସାବେ ବୁଝାଲେ, କାଣା କି ଶିଖାଲେ ଯାଇ କିଛି କରିହେବା। ଆଉ ଯଦି ଏନ୍ତା ପ୍ରୟାସ ଚାଲି ରହେବା ବଏଲେ ହିଁ ଆଗକେ ଯେତେବେଲେ ତାକର୍ ଟାଇମ୍ ଆଏବା, ଠିକ୍ ଅଛେ, ସେ ସେତେବେଲେ କିଛି ଗୁଟେ ହେଇପାରବା। ଇଟା ଦେଖବ ବଏଲେ କାଣା, ଗୁଟେ ମାଡ଼େ ତ କାଲି ଠିକ୍ ଠାକ୍ ଥିଲା ଆର୍ ଆଜି ସବୁ ବାହାରି ଯାଇଛନ୍, ତାକେ ସେନ୍ତା ତ ନାଇଁ ସେ ନା। କେତେ କେତେ ଧୀରେ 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 ବଢ଼ତେ ଯାଉଛେ, 10 ବରଷ୍, 20 ବରଷ୍, 50 ବରଷ୍, 30 ବରଷ୍ ଆଗରୁ ଧୀରେ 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 ବଢ଼ତେ ଯାଉଛେ, ଆମର୍ ସାମ୍ନାକେ ଆସୁଛେ ବୋଲି ଜାନୁଛୁଁ, ନାଇଁ ହେଲେ ତ ବଢ଼ତେ ଯାଉଛେ ଭିତରେ ଭିତରେ। ତ ଯେତେ ଯାକେ ଦମନ କରବାକେ ପଡ଼ଲେ ବି ଇଟା ବି ଟାଇମ୍ ଲାଗ୍ବା ହେନ୍ତା, ଠିକ୍ ଅଛେ। ତ ଆମେ ଯାହା ଦେଖୁଛ, ତମର୍ ସାଙ୍ଗ ହଉ, ତମର୍ ଉପରେ ବି ହଉ, ଲୋକ୍ ହଉ, ଯେନେ ଭୁଲ୍ କାମ୍ ହଉଛେ, ଇ ବାବଦରେ ନାଇଁ ଶିକ୍ଷା ମିଲବାର୍, ସେନେ ଶିଖାବାକେ ପଡ଼ବା। ଛୁଆକେ ବି ନିଜର୍ ହଉ, ଭାଇ ହଉ, ଛୁଆ ଦାଇ ହଉ, ସେମନକେ ଶିଖାବାକେ ଧୀରେ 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 ସେମାନେ ଛୋଟ୍ ଠାନୁ ହିଁ ଷ୍ଟାର୍ଟ କଲେ କିଛି ଗୁଟେ ହେଇପାରବା। ତ ଜଡ଼୍ ହେଲା ସେଟା ଏ, ସେଟା ଆମର୍ ଦୁର୍ବଲ୍ ହେଇଯାଉଛେ, ସେନେ ଆମେ ଫେଲ୍ ମାରି ଯାଉଛୁଁ। ତ ସେଟା ଯେତେବେଲେ ଆମର୍ ଷ୍ଟ୍ରଙ୍ଗ ନାଇଁ ହେବା, ସେଟା ଆର୍ ଆଗକେ ସେ ବଢ଼ି କରି ଆର୍ କାଣା ଶିଖବା? ସେ ଛୋଟ୍ ବେଲୁ ତାକେ ଯଦି ତମେ ଟ୍ରେନ୍ ନାଇଁ କରିପାର, ଛୋଟ୍ ହାତୀକେ ଟ୍ରେନ୍ ନାଇଁ କରିପାରବ ବଏଲେ କାଣା ହେବା? ଛୋଟ୍ ଛୁଆକେ ଯଦି ତମେ ଶିଖେଇ ନାଇଁ ପାରବ, ପଛେ ଆର୍ ଶିଖେଇ ପାରବ କେଁ? ତ ସେତେବେଲେ ତାକେ ଶିଖାବ ବଏଲେ ସେ ଆଗକେ ହଁ, ନାଇଁ, କେନ୍ଟା ଠିକ୍ ଏ, ଭୁଲ୍ ଏ, ସେ ବି ତାର୍ ପହେଲା କଥା ତାର୍ ଉପରେ ଜ୍ଞାନ୍, ତାକେ ଜ୍ଞାନ୍ ହଉ କି ଠିକ୍ ଭୁଲ୍ କାନ୍, ଆର୍ ତାକେ ଏନ୍ତା କରି ଶିଖା ଯାଉଛେ, ସେ ଭୁଲ୍କେ ଆରୁ ନାଇଁ କରୁ, ଆର୍ ଯଦି ଭୁଲ୍ ଦେଖଲା ବଏଲେ ତାର୍ ଉପରେ ଆଗକେ ବଢ଼ବାର୍ ଅଛି। କିନ୍ତୁ ଏବେର୍ ଲୋକ୍ କାଣା ହଉଛେ, ସେ ଭୁଲ୍ ଜାନୁଛନ୍, ଫେର୍ ବି କିଛି କରବାର୍ ନାଇଁ, ତ ହେନ୍ତା ଜ୍ଞାନ୍ ଧରିକରି କାଣା ଲାଭ୍ ଦେବା? ଠିକ୍ ଅଛେ, ମୋର୍ କହେବାର୍ ମାନେ ହେଲା ଏଟା। ଆଜିକାଲି ଖାଲି କାଣା ଭିଡ଼ିଓ ବନେଇ ଦଉଛନ୍, ଯେନ୍ତା ହଉଛେ ସେନ୍ତା ହଉଛେ। ଠିକ୍, ଆକ୍ଚୁଆଲି କାଣା ହଉଛେ, ଜଡ଼୍ କାଣା, ସେଟା ଉପରେ ତ କିଏ ଧ୍ୟାନ୍ ଦେବାର୍ ନାଇଁ, କେନ୍ତା ମିଟେଇ ହେବା। ଖାଲି ଠିକ୍ ଗୁଟେ, ହେଟା ବି ଠିକ୍ କଥା ଯେ ପନିସମେଣ୍ଟ ହେବାର୍ ଅଛି, ନାଇଁ ହେଲେ ତ ନାଇଁ ପିଏ, ସେଟା ବି ସତ୍ ଏ। ପନିସମେଣ୍ଟ ବି ପୁରା ଡରାବନା ହେବାର୍ ଅଛି, ନାଇଁ ହେଲେ ଲୋକ୍ ନାଇଁ ଡରଲେ ଆର୍ କେନ ହେବେ? ଏବର୍ ଲୋକେ ତ ହେନ୍ତା ଏକା ଦରକାର୍, କିନ୍ତୁ ସବୁବେଲେ ଏଟା ଠିକ୍ ନାଇଁ ସେ ନା। ସବୁ ଆମକେ ବି ତ ଭିତର୍, ଆମେ ଭଲ୍ ହେଲେ ଆମକେ କାଁ ହେଲେ ପନିସମେଣ୍ଟ ଦରକାର୍ ପଡ଼ବା? ଆମେ ହେନ୍ତା ଦେଶ୍ କାଁ ଯେ ହେଇଯିମା ଯେ ଆମକେ ହେନ୍ତା ପନିସମେଣ୍ଟ ଆମର୍ ଦେଶେ ଲାଗୁ ହେବା? ଠିକ୍ ଅଛେ, ହଁ କି ନାଇଁ? ବୁଝୁଛନ୍ କି ନାଇଁ? ତ ଆମର୍ ଦେଶେ ହେନ୍ତା ଆମେ ଆଇନ୍ କାଁ ଯେ ଲଗାମା? ଆମେ କାଁ ଯେ ନାଇଁ ସୁଧରିମା? ଆମେ ଯଦି ସୁଧରାମା ଲୋକ୍ ବେଲେ ଆମର୍ ବିନା ଆଇନ୍ରେ ବି ହେନ୍ତା କାମ୍ ନାଇଁ ହୁଏ, ସେତେବେଲେ କେନ୍ତା ଲାଗ୍ବା? ସେଟା ହେଲା କଥା। ତ ଆମେ କାଁ ହେଲେ ଯେ ସେନ୍ତା କରିଯିମା? ତ ଆମେ ଭଲ୍ସେ ଶିଖାଲେ ଆମକେ ଆଗ୍କେ ଆରୁ କିଛି ପ୍ରୋବ୍ଲେମ୍ ନାଇଁ ହୁଏ। ଆମକେ ଆଇନ୍ ବି ଏବର୍ ଲାଗି ଠିକ୍ ଅଛେ, ଆଇନ୍ କରାହେବା, କିନ୍ତୁ ଯଦି ଆମେ ଶିଖେଇ ବସ୍ମା ଏନ୍ତା ବେଲେ ଏନ୍ତା ଦିନ୍ ବି ଆଇବା ଯେନ୍ତା କି ଆଇନ୍ର ଦରକାର୍ ବି ନାଇଁ ପଡ଼େ। ଏବେ ତ ଲୋକ୍ ସୁଧରି ଗଲେନ, ସେଟା ବନ୍ଦ ବି କରି ଦିଆଯାଇପାରେ, ଠିକ୍ ଅଛେ। କିନ୍ତୁ ଇଟା ଠିକ୍ କରାଯିବାର୍ କଥା, ଆଇନ୍ ବନାଯିବାର୍ କଥା ଯେ ଯିଏ ଏନ୍ତା କାମ୍ କରୁଛେ ତାକେ ଫାଶୀ ହଉ କି ତାର୍ କାଟା ହଉ, ଯାଣା ବି କରାହଉଛେ, ଯାହା ବି ହଉ, କିନ୍ତୁ ସେଟା ଡର୍ ପୈଦା କରବାର୍ ଅଛି, ଯାହା ବି ପନିସମେଣ୍ଟ ହଉ। କିନ୍ତୁ ଆର୍ ଗୁଟେ ଆଡ଼େ ଦେଖମା ବେଲେ ଖାଲି ଏନ୍ତା ହିଂସାତ୍ମକ ହେଲେ ବି ତ ଠିକ୍ ନାଇଁ ହୁଏ। ତ ଭିତର୍ ଆଡ଼ୁ କାଁ ହେଲେ ହଉଛେ, ତ ସେ କିଏ ରେସ୍ପନ୍ସିବୁଲ୍ କିଏ? ଆମେ ଏକା ରେସ୍ପନ୍ସିବୁଲ୍, ସୋସାଇଟି ବେଲେ କିଏ? ଆମେ ଏକା। ତ ଆମର୍ ଏକା ଦାୟିତ୍ୱ ଯେ ଆମେ ସୁଧରାବାକେ ପଡ଼ବା। ଆମେ ବିଗୁଡ଼ୁଛୁଁ ତ ସୁଧରାମା ବି ଆମେ ଏକା। ଯଦି ଆମେ ସୁଧରେଇ ପାର୍ଲା ବଏଲେ ନେକ୍ସଟ ଯେନ୍ ଜେନେରେସନ୍ ଆଏବା, ନେକ୍ସଟ ଯେନ୍ ସୋସାଇଟି ଆଏବା, ନେକ୍ସଟ ଯେନ୍ ଇଏ ନୂଆ ଲୋକ୍ ଆଏବେ, ସେତେବେଲେକେ ତ କିଛି ଚେଞ୍ଜ ହେବା। ହଉ 10 ବରଷ୍, 20 ବରଷ୍ ହଉ, 25 ବରଷ୍ ହଉ, 30 ବରଷ୍ ହଉ, ଟାଇମ୍ ଲାଗ୍ବା, କିନ୍ତୁ କିଛି ତ ହେବା, ଚେଞ୍ଜ ତ ହେବା। ଏବର୍ ଅପେକ୍ଷା ସେଟା କମ୍ବା, ବଢ଼ବା। ଲୋକ୍ ଭାବି ଦଉଛନ୍ ବଢ଼ବା, ଏନ୍ତା ତ କେବେ କମେ ନାଇଁ ବୋଲିକି ଭାବି ଦଉଛନ୍, କିନ୍ତୁ ଯଦି ଇ ଉପରେ ଧ୍ୟାନ୍ ଦିଆଯାଏ ତ କିଛି ହେଇପାରବା, ଠିକ୍ ଅଛେ। ତ ଆଜି ଏତ୍କି କହେବାର୍ ଥିଲା। ଯଦି ଭଲ୍ ଲାଗଲା ବେଲେ ସେୟାର୍ କରବେ, ନାଇଁ ହେଲେ ତ କିଛି କରି ହୁଏ ନାଇଁ ଆଉ। କାଁ କରିପାରବ କହ? ଆଜିକାଲି ଲୋକ୍ ଏନ୍ତା ହେଇଯାଉଛନ୍। ଯଦି ଇ ଷ୍ଟେପ୍ ନାଇଁ ହେଲା ତ ବଢ଼ତେଲ୍ ଯିବା, ସାମ୍ନାରେ ଦେଖୁଥିବ, କିଛି କରି ନାଇଁ ପାର। ତ ନିଜର୍ ଲୋକ୍ କରବେ, ନିଜର୍ ଛୁଆ କରବା ଯେ ସେତେବେଲେ କେନ୍ତା ଲାଗ୍ବା? ନିଜର୍ ଛୁଆ କହେବା ସେତେବେଲେ କେନ୍ତା ଲାଗ୍ବା? ହେଲା, ତ ସେଟାକେ ଧ୍ୟାନ୍ ରଖିକରି କଥାକେ ଟିକେ ଧ୍ୟାନ୍ ଦେଇକରି ଶୁନବେ ଆରୁ ଏ ଉପରେ କାମ୍ କରବାକେ ପଡ଼ବା, ଠିକ୍ ଅଛେ? Thank you.